ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଗୁଡ୍ ମର୍ଣ୍ଣିଂ। ତ ଆଏଜ୍ ହଉଛେ ନୂଆଖାଇ, ଆମର୍ ପଶ୍ଚିମ ଓଡ଼ିଶାର ଇଟା ବହୁତ ବଡ଼ ପର୍ବ ଏ। ତ ବାହାରେ ଯେନ୍ମାନେ ରହୁଥିବେ ବି ଆଜି ଦିନେ ସମସ୍ତେ ଘରକେ ହିଁ ଆଏସନ୍, ଆଉ ସମସ୍ତେ ମିଲିମିଶି କରି ନୂଆଟେ ଖାଏସନ୍, ଆଉ ସମସ୍ତେ ଏନ୍ଜୟ କରସନ୍। ତ ଆମର୍ ଘରକେ ବି ଆସିଛନ୍ କାଲି ସନ୍ଧ୍ୟା ଟାଇମ୍ରେ ମୋର୍ ଜେଠେନ୍, ଦେଢ଼ ଶ୍ୱଶୁର, ଛୁଆମାନେ, ଦାଦା, ନାନୀ ଆଉ ତାଙ୍କର୍ ଛୁଆ ଦୁଇଟା ଅଛନ୍। ତ ଆମେ ସମସ୍ତେ ମିଲିମିଶି କରି କେନ୍ତା ଖାଏସୁଁ, ତୁମେ ଆଜି ଦେଖବ। ଆଉ କାଏଁ କାଏଁ ରେସିପି ମୁଇଁ ବନାବି ଆଏଜେ, ତୁମକୁ ମାନଙ୍କୁ ମୁଇଁ ଦେଖାବି। ତ ଆମର୍ ଇଟା ମଣ୍ଡା ପିଠା ବନା ଚାଲିଛେ। ଦେଖ, ନଡ଼ିଆ ପୁରର ଇଟା ମଣ୍ଡା ଆମେ ବନେଇଛୁଁ। ଏଟା ଏନ୍ତା ଏ ସାଇଜରେ ବନଉଛୁଁ ଏନ୍ତା। ଖିରି ଖୁରା ହେଲାନ ଆମର୍, ଭାତ୍ ଭୁତା ସବୁ ଏବେ ବନାମୁ, ତରକାରୀ ଯାହା ଯାହା କି ଆଇଟମ୍ ବନାମୁ ହେଲା। ତ ଫ୍ରେଣ୍ଡସ୍, ଆମର୍ ପିଠା ଗଢ଼ା ଏଇଟା ସରିଗଲା, ଏବେ ମୁଇଁ ଛାନବି ସବୁ। ଦେଖ, ମୁଇଁ ଏନ୍ତା ଗଢ଼ିଛେଁ, ଷ୍ଟାର୍ ବାଲା ଛୁଆମାନେ କହିଲେ, ତ ଷ୍ଟାର୍ ବାଲା ବି ବନେଇ ଦେଇଛେଁ। ତ ଷ୍ଟାର୍ ବାଲା ପହେଲା ମୁଇଁ ଛାନି ଦଉଛେଁ। ଦେଖ ଫ୍ରେଣ୍ଡସ୍, ମୋର୍ ପିଠା ମାନେ କେନ୍ତା ଫୁଲୁଛେ, ଫୁଲି ଫୁଲି ହଉଛେ। ତ ସବୁ ମୁଇଁ ଏନ୍ତା ହିଁ ବନେଇଦେବି। ଏତ୍କି ମୁଇଁ ବନେଇ ସାରିଲିନ ମଣ୍ଡା ପିଠା, ତ ଆହୁରି ବନାବାର୍ ଅଛେ, ବନଉଛେଁ ମୁଇଁ। ଫ୍ରେଣ୍ଡସ୍, ମୋର୍ ଦାଇଲ୍ ହେଲାନ, ଆଉ ଇଟା ଆଲୁ ଭାଜୁଛେଁ, କାଏଁଯେ କି ଆମର୍ ଛୁଆମାନେ ତ ଆଲୁ ନି ହେଲେ ନି ଖାଆନ୍ କିଛି। ତରକାରୀ ପତର୍ ଯାହା ବି କରବ, ସେମାନେ ନି ଖାଆନ୍, ତ ତାକର୍ ଲାଗି ମୁଇଁ ଆଲୁ ଭାଜି ଦଉଛେଁ ଏଟା। ତ ଦେଖ, ମୋର୍ ଆଲୁ ଭଜା ବି ହେଇଗଲାନ, ଏଛେନ୍ ମୁଇଁ ତରକାରୀ କରବି। ଇଟା ଗୁଟେ ମିକ୍ସ ଭେଜିଟେବଲ୍ସର ତରକାରୀଟେ ମୁଇଁ କରୁଛେଁ। ଦେଖ, ମୁଇଁ ତରକାରୀରେ ମସଲା ଦେଇକରି ଫେର୍ ଟମାଟରକେ ବି ଦେଇଦେଲିନ। ତ ମୁଇଁ ଆଜ୍ ଫୁଲ୍ ଭିଡ଼ିଓ ଦେଖେଇ ନି ପାରବାର୍, କାଏଁଯେ କି ହରବରି, ଆଜିର୍ ଦିନଟା ତ ଜାନୁଥିବେ, ସବକରି ହରବରି ଥିସି। ତ ଏଭାରେଷ୍ଟ ମସଲା ବି ମୁଇଁ ଟିକେ ଦେଇଦେଲି ଏଥି। ବିଧି ଆମର୍ ସବୁ ସରିଗଲା, ଏଛେନ୍ ଆମେ ନୂଆଟା ଖାଉଛୁଁ। ଏ ଖିରି ଟିକେ ଟିକେ ଦିଅ ସବକୁ। ଆଉ ଇଟା ଦାଦା, ନାନୀ, ଇଟା ବାବୁ, ଜିତେଶ, ଇଟା ଏସିକା, ଆଉ ଇଟା ହଉଛେ ଆମର୍ ଜୁବଲି ନିନି, ଆଉ ତା ବାପା, ଆଉ ଇଟା ମୋର୍ ଶାଶୁ। ତ ଆମେ ନୂଆ ଖାଇ ଦେସୁଁ, ଆଉ ତାପରେ ଭାତ୍ ପଛେ ଖାଏସୁଁ। ତ ଫ୍ରେଣ୍ଡସ୍, ମୁଇଁ ଏତ୍କି ଜିନିଷ୍ କରିଛେଁ ହରବୁରନେ। ଆଉ ତ ପିଠାପନା ତ କରି ସାରିଛେଁ, ଦେଖିଛନ୍ ଆପଣମାନେ। ତ ଆଲୁ ତ ଆମର୍ ଅଧା ସରିଗଲାନ, ଛୁଆମାନେ ଖାଇଦେଲେନ। ବାପା, ତୁମର ନାଁ କାଏଁ ନା? ତୁମର ନାଁ କାଏଁ ନା ବେଟା? ସୁମନ। ସୁମନ।